ଜୁହାର। ତ ଯେନ୍ତା ଅଛ ଆପଣମାନେ ହେନ୍ତା ଖୁସିରେ ରହ। ତ ଆଜି ଯିମା ଆମେ ଖେତ୍କେ, ଖେତେ ଧାନ୍ ଚାଷ୍ କେନ୍ତା ହଉଛେ ଦେଖମା ଚାଲୁନ୍। ଦେଖି ପାରୁଥିବ ଏନ ଧାନ୍ ଚାଷ୍ ହେଇଛେ, କେତେ ବଢ଼ିଆ। ଆଉ ଇଟା ପାଏନ୍ ଆଉଛେ, ଫାଇନାଲି ସିଆଡ଼ୁ ଉତରିତେ ଲାଗିଛେ କଟା ଆଡ଼ୁ ଇଟା ପାଏନ୍ଟା। ଆଉ ଏନ ବି ଧାନ୍ ଚାଷ୍ ହେଇଥିଲା, ଲେକିନ୍ ଓହ୍ଲେଇ ନେଇଛେ ଘାଟି ତରଫ। ଆଉ ସେଟା ବଡ଼ ଘାଇ କରିଦେଇଥିଲା ଖେତ୍ ତରା ଆଡ଼ୁ। ଆଉ ଏଟା ଧାନ୍ ହେଇଛେ। ତ ପାଦେ ପାଦେ ପାଏନ୍ ଉପରେ ଯାଉଛେ ଏଠାନେ ଏକା ଜୋର୍ ସେ। ଆଉ ଇଟା ଦିନ୍ ଥିଲା ଇନ ବର୍ଷା ମାସେ ଯେ ପାଏନ୍ ଏନ୍ତା ଯାଉଥିଲା ଯେ ପୁରା ଡଙ୍ଗା ଲାଗବାର୍ ବିଲ୍ ନି। ତ ବାକି ଦେଖି ପାରୁଥିବେ ଆପଣମାନେ ଏଠାନେ ଆମ୍ ଗଛ୍ କେନ୍ତା ହେଇଛେ, ପୁରା ମସ୍ତ ଭାବରେ ଜଗେଇଛନ୍। ଆଉ ଇନ ବଡ଼ ବଡ଼ ଆମ୍ ଫଲସି। ଆଉ ଏଇଟା ଦେଖି ଜୁତା ଜୁତି କରିଦେଲେନ କାଣା କାଣା ଜଗାଦେ। ଆଉ ଏଇଟା ଖେତ୍କେ ଯିବାର ରାସ୍ତା ଏନ୍ତା ହେଇଛେ। ଫାଇନାଲି ଦେଖି ପାରୁଥିବ ଏଇଟା ଗୁଟେ ଆମର୍ ଖେତ୍ ଏ। ଆଉ ଦେଖୁଥ କେନ୍ତା ବଢ଼ିଆ ଧାନ୍ ହେଇଛେ ଏଇଥର, ହେବା ବି ଆଗକେ। ଏଇଟା ଦେଖି ପାରୁଥିବେ ଆମର୍ ଧାନ୍ ଏଇଟା ଉପର ତକର୍ ଲାଗିଛେ ତିନିଟା ଖେତ୍। ଆଉ ସେ ତକର୍ ଏଇଟା ଧାନ୍ ହେଇଛେ ଏଇଥର ବହୁତ ବଢ଼ିଆ। ଦେଖୁଁ ଆଗକେ କେନ୍ତା ଯାଉଛେ ଯେ। ଲେକିନ୍ ଟାଇମ୍ ଥିଲା ଇ ତାଲ୍ ଗଛ୍ ଏତେ ତାଲ୍ ଦେଲା ଯେ ଖାଇ ଖାଇ ଆମେ ପାଗଲ୍ ହେଇଯାଇଛୁଁ ତାଲ୍ ବରା। ଆଚ୍ଛା। ଆଉ ଧାନ୍ଟା ବୁନା ହେଇଛେ, ଆଉ ସାର୍ ବି ବେଶୀ ଦେଇନି, କମ୍ ଦିଆହେଇଛେ, ଲେକିନ୍ ଧାନ୍ଟା ବହୁତ ବଢ଼ିଆ ହେଇଛେ ଏସୁର୍। ଦେଖି ପାରୁଥିବ ପୁରା ଏଇଟା। ଲେକିନ୍ ବେଲ୍ ବେଲ୍ ବୁଡ଼ିଆ ଖେତ୍କେ ବୁଲି ଆବାର୍ ଗୁଟେ ଅଲଗା ମଜା ଅଛି। ଆଉ ଇନର୍ ବେଲ୍ ବୁଡ଼ିଆ ସୁଲସୁଲି ଧୁକା ଯେନ୍ ଦଉଛେ, ବହୁତ ଶାନ୍ତି ଲାଗୁଛେ। ଆଉ ସନ୍ ବି ଦେଖି ପାରୁଥିବ ଆପଣମାନେ କେନ୍ତା ଭାବରେ ପୁରା ସୁନ୍ଦର ଦିଶୁଛନ୍। ଆଉ ପକ୍ଷୀମାନେ ବି ଉଡୁଛନ୍ ଯେ ବହୁତ ଗୁଟେ ମସ୍ତ ଦିଶୁଛନ୍। ଆଉ ବହୁତ ମନ୍ ଶାନ୍ତି ହେଇଯିବା ଖେତ୍କେ ଆସୁଛ ବେଲେ ବୁଲି କରି। ଆଉ ଧାନ୍ ମାନେ ନାଚି ବୁଲୁଛନ୍, ଦେଖି ପାରୁଥିବ ଏଇଟା କେନ୍ତା ସୁନ୍ଦର ଭାବରେ ଶାଗୁଆ ଶାଗୁଆ ହେଇକରି ଆଉ ପୁରା ନାଚୁଛନ୍। ଆଉ ଆମର୍ ସୂର୍ଯ୍ୟ ଦେବତା ମସ୍ତ ଦିଶୁଛନ୍ ଫେର୍। ତ ଚାଲୁନ୍ ଆଗକେ ଯିମା ଆଉ ଦେଖମା ଧାନ୍ ମାନେ କେନ୍ତା କେନ୍ତା ହେଇଛେ। ଆପଣମାନଙ୍କୁ ବି ଦେଖାବି ଧାନ୍ ମାନେ ଇ ବର୍ଷର୍ ଫଲଟା କେନ୍ତା ମିଲବା ଆଗକେ। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖାମି, ଦେଖଲେ ଆପଣମାନେ ପୁରା ଖୁସ୍ ହେଇଯିବେ। ପାଏନ୍ ପୁରା ଯେନ୍ତା ଉଠୁଛେ ପୁରା ନି କହ। ଇଟା ଦେଖି ପାରୁଥିବ ପାଏନ୍ କେନ୍ତା ତାର୍ ସୁଖେ କେନ୍ତା ହେଇକି ଫାଟି ଫୁଟା ହେଇଛେ, ପୁରା ପାଏନ୍ ପୁରା ଏକ ନମ୍ବର ଉପରକେ ଉଠି ଯାଉଛେ। ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଦିଶୁଛେ। ଏଇଟା ଦେଖି ପାରୁଥିବେ। ଲେକିନ୍ ଧାନ୍ ଦେଖିକରି ପୁରା ପେଟ୍ ଭରି ଯାଉଛେ। ଇନ ଦେଖି ପାରୁଥିବ ଧାନ୍ ପୁରା ଏରିଆ ଏରିଆ କରିଦିଛନ୍, ବହୁତ ସୁନ୍ଦର ବି ଦିଶୁଛେ। ଇନ ଜେଡ଼େ ମେଘଟେ ଉଠାଲାନ ଯେ ଆମକୁ ବୁହି ବୁହା ନେଇଯିବା ବାଗି ଲାଗଲାନ। ଯୋଉ ପଲଉଁ ଘରକେ ଜଲଦି। ତ ଆଜିର ବ୍ଲଗଟା ଏତେ ଥିଲା, ଫେର୍ ଦେଖା ହେମା ନେକ୍ସଟ ବ୍ଲଗରେ। ତ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟ କରିଦେବେ, ଆଉ କମେଣ୍ଟରେ ଲେଖିବେ ଆପଣମାନେ କେନ୍ତା ଧାନ୍ ଚାଷ୍ କରିଛନ୍ ଆଉ କେନ୍ତା ହେଇଛେ। ତ ଆଜିର ଧାନ ଚାଷ ବାଡ଼ିରେ ଯାହା ଥିଲା ଭିଡ଼ିଓଟା ଆପଣମାନଙ୍କୁ ଦେଖେଇଦେଲି। ତ ଫେର୍ ଦେଖା ହେମା ନେକ୍ସଟ ବ୍ଲଗ।